Hi guys, Jay Jagannath. Welcome back to my another vlog. Guys, sorry, ମୁଇଁ ତମକୁ କାଲି ଆଉ ଗୁଟେ କଥାଟେ କହବାଟା ଭୁଲି ଯାଇଥିଲି। କାଲି କି ନି, ମୋର ଯେନ୍ ବହିଟା ଦେଖାଲି, ସେ ତାର କଷ୍ଟ ହଉଛେ 800ରୁ 900 ଭିତରେ ପଡିବା, ଏଟା ନେଇଯିବ। ଭାଇ, ତମକୁ ଗୁଟେ ଖତରନାକ ଜିନିଷ ଦେଖୁଛି, ଦେଖ, ଏ ଦେଖ, କାଣା ହଉଛେ ଦେଖ, ଏ ଦେଖ, ଇନୁ କାଣା ହଉଛେ ଦେଖ। ଇ ଦୁହେଁ କେନ୍ ଲଢି ଯାଇଛନ୍, ଅଟକାବାର୍ ଲାଗି ପଡବା। ଆରେ ମାର କେନ୍ ଲାଗୁଛ ଭାଇ? ଏ ଦେଖ, ମୋର ଦୁଇ ଭାଇ ମାର ଲଢି ଯାଇନ କେନ୍ ହେଲେ। ଏ, ଯା, ଦିଅ ନା, ଅଲଗା ଆଡ଼େ ଦିଅ। ଇଟା ଦେଖ, ଇ ପାଗଲ ଦେଖ, କେନ୍ତା ହଉଛେ। ରହ, ତିନି ବ, ତିନି ବ, ତିନି ବ। ଏଇ, ତିନି ବ, ରହ। କାଁ ପାଗଲ ବି ହଉଛେ। କେନ୍ ମାର ଲଢୁଛେ? ପାଗଲ, ପାଗଲ ବି ମାର ଲଢୁ। ମୋର୍ ବିସ୍କୁଟ କେନ୍ ଖାଇବା କହ? କେନ୍, କେନ୍, କେତେବେଲେ? ଟେବୁଲ ଥୁଆଇଲେ ମୋର୍ ବିସ୍କୁଟ ଖାଇଦେଲା। ଗାଇସ୍, ଦେଖ, ଏମାନେ ବିସ୍କୁଟ ଲାଗି ମାର ଲଢୁଛନ୍, ସାମାନ୍ୟ ବିସ୍କୁଟ ଲାଗି। ଆଚ୍ଛା। ବିସ୍କୁଟ କେନ୍ ଖାଇଲେ? ହେନ ଥୁଆଇଦେଲା, କାହା କିଛି ନା ଥାଇ, ମୁଇଁ ଖାଇଦେଲି। ଖାଇଦେଲୁ? ଆରେ, କେନ୍ତା ମାର ଲଢୁଛନ୍ ଦେଖ। କେନ୍ତା ମାର ଲଢୁଛନ୍ ଦେଖ। କି କାଁ ହଉଛି? ଚୁପ୍ ଥା। ଏ, ରହ ବେ। ସାମାନ୍ୟ ନି ପୁରା। ଗାଇସ୍, ଦେଖ, ଏମାନେ ଫେର୍ ମାର ଲଢୁଛନ୍। ଦେଖ, କେନ୍ତା ମାର ଲଢୁଛନ୍। ପାଗଲ ଲେଖା, ଟିକେ ବିସ୍କୁଟ ଲାଗି କେନ୍ତା ମାର ଲଢୁଛନ୍। କଲେ କଲେ ଯିବୁ ବେ। ମାନେ ମାର ଲଢା ଟିକେ ଦେଖ। ଏଟା ତୁମେ କାଁ, କେନ୍ ହେଲେ ମାର ଲଢ, କେନ୍ ହେଲେ? ହାଇ ଗାଇସ୍, ଇ ମୋର୍ ବିସ୍କୁଟ ଖାଇଦେଲା ବୋଲି ହେଥିଲାଗି ମୁଇଁ ଏଟାକେ ପିଟଲି। ମୁଇଁ କେତେ କଷ୍ଟ ମଷ୍ଟେ ଆନିଥିଲି, ଇ ଖାଇଦେବା। ତାରପରେ शाबाश बेटा, बहुत बढ़िया। ମୁଇଁ ଦେଖି ଦେଖି ଖାଇଦେତି। କିଏ କହିଲା? ହଁ। ଇତାର ଭ୍ୟୁ ଶୁନମା। କେନ୍ ହେଲେ ତୁଇ ଖାଇଲୁ ବାବୁ? ମୁଇଁ ଗାଧି ବ୍ରଶ କରି ନାଇଁ ଆଇଲି, ଦେଖିଲି ବେଲେ ଚାହା ଥୁଆ ହେଇଛି ବେଲେ କିଛି ନା ତେ ହେନ ଟେବୁଲ ଉପରେ ବିସ୍କୁଟ ଥୁଆ ହେଇଥିଲା ବେଲେ ମୁଇଁ ଖାଇଦେଲି ବେଲେ ହେଥିର୍ ଲାଗି ମତେ ପିଟୁଛି। ଓହୋ। ଗାଇସ୍, ଦେଖ, ଇମାନେ କେଡେ ବଡ ପାଗଲ, ମୋର୍ ଭାଇ ମାନେ ସବ୍ ପାଗଲ, ମୁଇଁ ତମକୁ ଆଗରୁ କହିଥିଲି ନି। ବୋଇଲେ ସେମାନେ ସାମାନ୍ୟ ସୋଚ୍ କଥା ଲାଗି ସୋଚ୍ ସୋଚ୍ କେ ଗାଲି ଲାଗୁଛନ୍। ଏନ୍ତା ସବୁ ଘରେ ହଉଥିସି ଯେ, ସବୁ ଭାଇ ମାନେ ଏନ୍ତା ହିଁ ହଉଥିସନ୍। ଆଉ ଜିନିଷ ତ ମୁଇଁ ତ ଭଲେ, ମୁଇଁ କାହା ସାଙ୍ଗେ ଝଗଡ଼ା ନାଇଁ ଲାଗେ। ମୁଇଁ କେବେ ଝଗଡ଼ା ନାଇଁ ଲାଗେ। A few moments later. ବଢିଆ ଜିନିଷଟେ ଦେଖ। ଇମାନଙ୍କୁ ଦେଖ। ହାଇ ଦେଖ ଗାଇସ୍। ଇମାନଙ୍କୁ ଦେଖ। କାଣା ହଉଛି? ଇହାଁ ଟିକେ ସେକେଣ୍ଡ ଲାଗୁ ଇମାନେ ଝଗଡ଼ା ଲାଗୁଛେ। ଇହାଁ ଦେଖ। ବାହ, ଦାନ୍ତ ଦେଖ ଭାଇ, ଗାଇସ୍। ଦାନ୍ତ ଦେଖ ଇମାନଙ୍କର। ଟିକେ ଆଗରୁ ଝଗଡ଼ା ଲାଗୁଥିଲେ। ଭାଇଚାରା ଅନ୍ ଟପ୍। ଜାଗା ଯାହାର ବି ଥାଉ, ମେହଫିଲ ଆମର ହେ। ବୁଝଲୁ କି ଯାମି। ଏ ଗାଇସ୍, ଇମାନେ ଡାୟଲଗ ମାରିଛନ୍। ଆରେ ତୁମେ ମାର ଲଢୁଥିଲ କି କାଣା ଲଢୁଥିଲ ବୋ? ସାଙ୍ଗେ ସାଙ୍ଗେ 1 ସେକେଣ୍ଡ ନାଇଁ ମିଶିଗଲେ। ଇହାଁ ଜଷ୍ଟ ଝଗଡ଼ା ଲାଗୁଥିଲେ, 1 ସେକେଣ୍ଡ ନାଇଁ ମିଶିଗଲେ। ଭାଇ କାହାର? ମୋର୍ ନାଇଁ ତ ଶିଖବେ ନା, ହେଥିଲେ। ଆଚ୍ଛା। କେନ୍ ତୁମେ ଝଗଡ଼ା ଲାଗୁଥିଲ? ବିସ୍କୁଟ ଲାଗି। कितने तेजस्वी लोग हैं हमारे पास, कितने शानदार विचार रखते हैं। ଗାଇସ୍, ଏନ୍ତା ଝଗଡ଼ା ଲାଗୁଥିସନ୍ ଇମାନେ, ସବୁ ଘରେ ଏନ୍ତା ହଉଥିସି। ଆଉ ଜାନିଥିବ ଆଜିକା ଚିଲଡ୍ରେନ୍ ଡେ ବେଲେ ଆମେ ସମସ୍ତିକନୁ କିଛି ନା କିଛି ଶିଖବାର୍ କଥା। ये बड़ी अच्छी बात। ଆଉ ସମକୁ ଶିଖାବାର୍ ବି କଥା। ହେଥିଲାଗି ମୁଇଁ ବେଲେ ହେଥିଲାଗି happy Children's Day, happy Children's Day. Happy Children's Day. ହଁ, ଇମାନେ ବି ସ୍କୁଲ ଯାଇଥିଲେ, ଇମାନଙ୍କର ସ୍କୁଲ ଛୁଟି ହେ। कुछ भी। ଆମର୍ କଲେଜ ବି ଛୁଟି ହେ ବେଲେ ଆମେ ଆଜି ଫେର୍ ବ୍ଲଗ ବନେଇଥିଲୁ ହେଥିଲାଗି। ଗାଇସ୍, ହେଲା। ଆଉ ଆଜି ତମେ ବି ତମର କେନ୍ସି ଭାଇ ସାଙ୍ଗେ ଝଗଡ଼ା ନା ଲାଗ, ମୁଇଁ ଆଜି ଯେନ୍ତା ଝଗଡ଼ା ଲାଗିଥିଲି। ଦେଖୁଛନ୍ ଗାଇସ୍, ଇମାନେ ଝଗଡ଼ା ଲାଗୁଛନ୍ ଆଉ ତମକୁ ଆଡଭାଇସ୍ ଦଉଛନ୍ ଝଗଡ଼ା ନା ଲାଗ, ଖତରନାକ ହେ। ହଁ, ହେନ୍ତା ହଉଥିସି, ସବୁ ଘରେ ହେନ୍ତା ହଉଥିସି। ପ୍ୟାର୍ ବି ଥିସି, ଝଗଡ଼ା ବି ଥିସି, ହେନ୍ତା ହଉଥିସି, ସବୁ ଘରେ ହଉଥିସି, କିଛି ନାଇଁ। ଠିକ୍ ଅଛେ ଗାଇସ୍, ଆଜି ଲାଗି ଏତ୍କି, କାଲି ସବ୍ ମିଲମା। Bye bye. Bye bye. Bye guys.